ଛାତ୍ରଛାତ୍ରୀମାନେ ପୋଖରୀକେ ଗାଧେଇ ଯିବାର୍ ଲାଗି ସ୍କୁଲକେ ଲେଟ୍ରେ ପଢ଼ି ଆଉଛନ୍ ଆଉ ତାହା ଅନୁପସ୍ଥିତ ରହୁଛନ୍, ସଫାଟା ପିନ୍ଧି କରି ନା ଆସବାର୍। ଆଉ କହେଲେ ଆମେ ପଢ଼ି ନାଇଁ ହେଲେ ତମର୍ କେ ଗଲା ବୋଲି କହୁଛନ୍, ସେଥିର୍ଲାଗି ଆମେ ତାହାକୁ ବୁଝାମା। ହଁ, କିଏ ପଢ଼ି ନାଇଁ ଆବାର୍ ବୋ? କାନୁ ସେ ଅଛେ। ଆଉ ସେ ଗୁଟେ ସେ ସାଗର ପଢ଼ି ନାଇଁ ଆବାର୍। ସେବାରାମ ପଢ଼। ଯେ ତାକୁ କହେସ। ଆଜ୍ଞା, ଆମେ ତ ନୂଆ। ସେ କୁଇସରା କେନ୍ ପିଲା ଗୁଟେ କହିଥିଲେ ବୋଲେ ଯେ ଦେଖମି, ଟାଇମ୍ ହେଲା ଯିମି ବୋଲୁଲା ବୋଲେ। ଟାଇମ୍ ହେଲା ଯିମି ବୋଲୁଥିଲା। ହଁ, ଯେ ଜାନ ଆଜ୍ଞା, ଆମେ ସେ ପୂଜା ପୂଜି କରି, ପୂଜା କରି ଆନୁ ନା ବୋଲୁଥିଲେ। ବାମନ ଡାକମୁ, ସେ ଦିନ ସେଟା ବାହାରବା ଯେ, ସେ ଦିନ ପଢ଼ି ନା। ମଇଲା କିଟକିଟଟା ଫିର୍ ପିନ୍ଧି ପିନ୍ଧି କରି ଆସୁଛନ୍ ନାଇଁ? ହଉ। ବୋଇଲେ ତାହାକୁ କହେବ, ପଢ଼ି ମାନେ ଆସବେ। ଯଦି ସେମାନେ ନାଇଁ ମାନଲେ, କେନା କରବ? କାହିଁ କହେବ ନାଇଁ ମାନଲେ? ତାକର ଘର ଲୋକ ନା କହ କେ ପଢ଼ି ଚାଲ, ପଢ଼ି ପଠା ବୋଲିକରି। ତାକର ଘର ଲୋକ କହେବ, ପଢ଼ି ପଠାବେ, ହେଲା? ଆଉ ସଫା ସୁତରା ନା ସଭେ ନା ପିନ୍ଧି କରି ଏବେ ଟିକେ ଧ୍ୟାନ କରବ। ଗୁଟେ ଗୁଟେ ପିଲାମାନେ 3 ଦିନ, 4 ଦିନ ଲେଖା ଗୁଟେ ଗୁଟେ ସାର୍ଟ ପ୍ୟାଣ୍ଟ ପିନ୍ଧି କରି ଆସୁଛନ୍, ମଇଲା କିଟକିଟ ହିଁ ହେଇଥିସି, ନାଇଁ? ଆଉ ୟୁନିଫର୍ମରେ ନା ସଭେ ରହିବେ, ଟିକେ ଧ୍ୟାନ ଦେବ। ମୁଇଁ ବି ଶୁନିଥିଲି ହେବାରଟା। ପହଁରୁଛନ୍ ଖାଲି, ସଭେ ଡୁବକୁଛନ୍, ଆଉ ଯାହା ପାରି ତାହା ପେନ୍ ମିଲଉଛନ୍ ବୋଲିକରି। ବଡ଼ ଭାଗିର ଛୁଆମାନେ ବହୁତ ଲେଟ୍‌କେ ଆସୁଛନ୍, ପ୍ରେୟାର କ୍ଲାସ୍ ଟାଇମ୍‌କେ ଆସୁଛନ୍। ସେମାନେ ପରେ ସବୁ ପରେ ଖାଲି ଡୁବକୁଛନ୍ ପରେ ପାନି ପରେ। ଘଣ୍ଟା ଘଣ୍ଟା ଧରିକି ଯଦି ଗାଧବେ ବୋଇଲେ କେତେବେଲେ ସ୍କୁଲ ନିକେ ଆଇବେ? ପଢ଼ା ଶୁନା କରତେ ବୋଇଲେ ତୁଇ ଏତା ନାଇଁ? ପଢ଼ା ଶୁନା କର, ଖେଲ କୁଦରେ ବି ଯେନ୍ତା କି ଆମର ସ୍ପୋର୍ଟସ ହେ ନା, ସେଟା ଧ୍ୟାନ ଦିଅ। Co-curricular activity, drawing, painting, dance, song, ଏନ୍ତା ଜିନିଷକେ ଧ୍ୟାନ ଦିଅ।